ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛୁଁ ସମସ୍ତେ ଭଲ୍ ଥିବେ, ଆମର ପରିବାର ବି ବଢିଆ ଅଛୁଁ। ତ ସାଙ୍ଗମାନେ, ଫେର୍ ଗୁଟେ ମୋର୍ ନୂଆ ବ୍ଲଗ୍ କେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଆଜି ବ୍ଲଗ୍ ଏଥିଲାଗି ବନଉଛେଁ ଯେ ମୁଇଁ ଯାଇଥିଲି ଯୁଗିମୁଣ୍ଡା, ଆଉ ଯୁଗିମୁଣ୍ଡାରୁ ମିର୍ଚା, ଚଟନି ପତର, ଶାଗ୍ ଘିନି ଆନିଛେଁ। ଆଉ ଅଲରେଡି ଆମର ବର୍ଷା ଗଲା ଆରି ଇନୁ ହେ ଶାଗ୍ ଏକା ଘିନି ଆନିଛେ। ରାଜଖଡା ଶାଗ୍ ଦେଖୁଛେଁ, କେନ୍ ଶାଗ୍ କେନ୍ତା ଦିଶଛି ଆପଣମାନକେ ଦେଖାମି, ଚାଲୁନ୍। ଆଉ ମୁଇଁ କାଏଁ ତିଆରିଛେଁ ଯେ ସେଟା ବି ଦେଖୁଛେଁ, ଆସୁନ୍। ତ ଦେଖ ସାଙ୍ଗମାନେ, ମୋର୍ ମା ଆଜି ଚଉଲ୍ ବାଛୁଛେ, ମୋର୍ ବେଇ ବସିଛେ, ଆଉ ଇଟା ହେଲା ମୁଇଁ ଆନିଛେ ଦେଖ, ଇଟା ହେଲା କଞ୍ଚା ମିର୍ଚା 10 ଟଙ୍କା, ଆଉ ଇଟା ଚଟନି ପତର 10 ଟଙ୍କା। ଦେଖ, ଗୁଟେ କେରା ଚଟନି ପତର, ଆଉ ଇଟା ହେଲା ରାଜଖଡା ଶାଗ୍। ତ ଏ ରାଜଖଡା ଶାଗ୍ ଦେଖୁଛେଁ ମୁଇଁ, ହେଲା, ମୁଇଁ ଆନିଛେଁ 10 ଟଙ୍କା, ଆଉ ଆମର୍ ବର୍ଷା ଆନିଛେ 10 ଟଙ୍କା। ତ କେନ୍ଟା ବଢିଆ ଦିଶଛେ ଦେଖ ଟିକେ, ଦେଖ ରେ ବେଟା ଟିକେ। ତ ସାଙ୍ଗମାନେ ଦେଖି ପାରୁଥିବ, ଇଟା ଆମର୍ ବର୍ଷା ଆନିଛେ ଦେଖ, ଆଉ ଇଟା ମୁଇଁ ଆନିଛେଁ। ତ କେନ୍ଟା ଶାଗ୍ ବଢିଆ ଦିଶଛେ ଦେଖ, ଦେଖ ରେ ବେଟା ପାଖକେ ଟିକେ। ତ ଆମର୍ ବର୍ଷା ଯେନ୍ଟା କୁଲା ଦି ଆନିଛେ, ଇଟା କଣା କଣା ଅଛେ, ଆଉ ମୁଇଁ ଆନଲାଟା ବଢିଆ ଅଛେ। ତ ସାଙ୍ଗମାନେ, ଆଉ ଗୁଟେ ଖୁସି ଖବର ଆଜି ଆମର୍ ଘରେ, ଆଉ ଖୁସି ଖବର ଇଟା ଯେ ଆଜି ରାତି ଆମର୍ ସାନ୍ ଘରକେ ବାବୁଟେ ଆଇଛେ, ମୋର୍ ବାବାଟେ ଆସିଛନ୍, ଆଉ ସାଇଡ୍ ରେ ଲଗେଇ ଦେଇଛେଁ ଦେଖ, ଫଟୋ ଦେଖି ପାରୁଥିବ। ତ ଆପଣମାନକେ କାଣା କହେମି ଆଉ, ଯେନ୍ତା ପ୍ୟାର ଦଉଛ, ଯେନ୍ତା ସପୋର୍ଟ କରୁଛ, ସେଥିଲାଗି ମୁଇଁ ବ୍ଲଗ୍ ଭିଡିଓଟେ ବନାନି, ଆଉ ଖାସ କରି ମୋର୍ ବବାର ଲାଗି। ମୋର୍ ବବା କେନ୍ତା କରି ଭଲ୍ କରି ଜୀବନ ଯାପନ ବଞ୍ଚବେ, ଆପଣମାନଙ୍କର ଆଶୀର୍ବାଦ ଦରକାର। ଆଜିର ବ୍ଲଗ୍ ଏତେ, ଜୁହାର, ଜୟ ମା ସମଲେଇ।